କାଣା ହାଲଚାଲ ବୋ? କାଣା ଭାଇ, ବଡ଼ା ଦୁଃଖର କଥା। ହେଁ? ଏଇଟା ଭ୍ୟାଲେଣ୍ଟାଇନ୍ ଡେ ଆଏଲା ଯେ, ଗୁଟେ ବି ଟୁକେଲ୍ ସେଟିଂ କରି ନା ପାରଲି। କାଣା ମୋର୍ ଭାଗ୍ୟ ଅଛେ? ତୁଇ କେନ୍ତା ବୋ ତିନି ଚାରିଟା ସେଟିଂ କଲୁ? ଏଟା ତ ବାବାର କ୍ୱାଲିଟି ବୋ। ଏ ଭାଇ, ତୋତେ ଖର୍ଚ୍ଚା କରିମି ପଛେ, ହେ କ୍ୱାଲିଟି କି ବଙ୍ଗଲିଟି ଦେ ତ ମତେ ଟିକେ। ଗୁଟେ ହେଲେ ସେଟିଂ ହେଲେ ହେଲେ ଟାଇମ୍ ପାସ୍ ହେତା ବୋ। ଏ ଯେ ଭ୍ୟାଲେଣ୍ଟାଇନ୍ ଡେ ପଲେଇ ଆଲାନୁ, ହାତେ ଯେ ପଇସା ପତର୍ ନି। କାଣା ମୋର୍ ଗର୍ଲଫ୍ରେଣ୍ଡ କେ ଗିଫ୍ଟ ଦେସି? ଇଟା ମାନ ଉଡ଼ା ହେଲା, ମୋର୍ ମୁଡ୍ ଖରାପ ହେଇଗଲାନୁ। କାନ ଉଧାର ବାର କରବାର୍ ପଡ଼ବା। ଆର୍ କାଁ କର୍ମା କହ? କାଣା ଭାଇ, କାଣା ହାଲଚାଲ ବୋ? ଚାଲିଛେ ବୋ ହେନ୍ତା। ତମେ ମୋର୍ ସଚ୍ଚା ଦୁଶମନ ନୁହେଁ ବୋ। କାଁ ହେଲା? ତୁଇ ଦେଖବୁ, ସାଙ୍ଗ ମାଙ୍ଗ ଛାଡ଼ି ଟୁକୁଲ ଟୁକୁଲ ହେଇ ମରସୁ, ଆମକୁ କହେସି। କାଁ ବୋଲସୁ? ତୋର୍ ମା କେ ମା ମିଲ୍ ଭାବସି, ତୋର୍ ବୁଆନ୍ କେ ବୁଆନ୍ ମିଲ୍ ଭାବସି, ତୋଲେ ମୁଇଁ ଜାନ୍ ଦେନି, ଏତ୍କି ଫେର୍ ମତେ କହୁଛୁ? ମୁଇଁ ବି ତ ତୋର୍ ମା କେ ମା ବୋଲି ଭାବସି, ତୋର୍ ବୁଆନ୍ କେ ବୁଆନ୍ ଭାବସି, ଟାଇମ୍ ପଡ଼ଲେ ତୋର୍ ଲାଗି ମୁଇଁ ଜୀବନ ଦେନିମି। ଆର୍ କାଣା କହୁଛୁ? ଇରା କେନ୍ତା ହେସୁ? ମୋର୍ ମା ଯେ ତୋର୍ ମା ଏ, ମୋର୍ ବୁଆନ୍ ଯେ ତୋର୍ ବୁଆନ୍ ଏ। ହଁ। ଏଠାନୁ ମୋର୍ ମାଲ୍ ବି ତୋର୍ ମାଲ୍ ଏ। ସତା? ହଁ ବୋ। ରଖୁଛୁ ବୋ। ସତ୍ ବୋ। ଯଦି ତୋର୍ ମାଲ୍ ମୋର୍ ମାଲ୍ ଏ, ହେଁ? ବୋଇଲେ ମୋବାଇଲ୍ ନମ୍ବର ଦେ ସେ, କଥା ଲାଗେ। ମୋବାଇଲ୍ ନମ୍ବର କାଣା? ଭିଡ଼ିଓ କଲିଂ ତୁମେ କଥା ଲାଗବ ବୋ। ସତା ତ? ହଁ ବୋ। କିନ୍ତୁ ଗୁଟେ କଥା ରେ ଭାଇ, ହଁ। ଯଦି ମୋର୍ ମାଲର୍ ନମ୍ବର ନେବୁ, ହଁ। ମୋର୍ ମାଲର୍ ଲାଗି 2 ମାସ୍ ଭିତରେ 2000 ଟଙ୍କା ଖର୍ଚ୍ଚା କରିବୁ। ହଁ। ଟଙ୍କା 500 ଦେବୁ ବୋଇଲେ ନମ୍ବର ନେବୁ, କାଁ ବୋଲଛୁ କହ? ଟଙ୍କା 500 କମ୍ ନା ହୁଏ? ନା। ଆଗେ ନା ହଉଛି। ଦେ। ହାୟ ମୋ ଗୁଦୁଲୁ ଗାଦୁଲୁ ଗାଲା, ଏ ଝଲା ମଲା, ଆଗେ ଯାଏ ତାର ମହତ ବୁଝୁ ନା। ଦେବୁ କିନ୍ତୁ ଦେ। ହଁ। ଠକବୁ ନାଇଁ। ହଁ। କାଣା ଇନ 500 ଟଙ୍କା ଦେଲି ଝରବରେ ହେଲୁ? ସବୁ ଟୁକେଲର ନମ୍ବର ଦେବା, 500 ନା ନି। ସାଙ୍ଗେ ସାଙ୍ଗେ ମାଗି ଦେଲେ ଏନ୍ତା ହେଇଯିବା। ପଇସା ଦେବା ଯେ। ଆମର ଏଠି ଗାଁ ମାରୁ ନାଇଁ ଜାନୁ, ପକ୍କା ପସଲୁ। ହଁ ବୋ। ହେଁ? କାଁ ଭ୍ୟାଲେଣ୍ଟାଇନ୍ ହେଲା? ଟୁକେଲ ଚକର ଲାଗି 500 ଗଲା।